Hello friends, good morning and welcome to my new vlog. ତ ଇହାଦେ ଟାଇମ୍ ହେଲାନ, ଏଇଟା 10 ବାଜିଲାନ। ଆଉ ଏଇଟା ମୁଇଁ ଗାଧି ପାଧିକି ଫ୍ରେଶ୍ ହେଇକି ଖରାରେ ବସିଥିଲି ଟିକେ। ଆଜି ତ ଟିଫିନ୍ ନାଇଁ ଆନବାର୍ ତେଲ୍, ଟିଫିନ୍ ଦାଦା ଆନି ଯାଇଛେ, ଆଜି ବାହାରୁ ଟିଫିନ୍ ଆସୁଛେ। ତ ନାଇଁ ଖାଇବାର୍ ତେଲ୍ ଇହାଦେ ଏତେ ବେଲ୍ ହେଇଗଲାନ, ଟିକେ ଲେଟ୍ ହେଇଗଲାନ ଆଜି। ତ ଭୁକ ବହୁତ କଲାନ। ତ ୱେଟ୍ କରୁଁ, ଟିଫିନ୍ ଆସିଲେ ଖାଏମା। ସୋ ଫ୍ରେଣ୍ଡ, ଦେଖ ଏଇଟା କାଣା ଆସିଛେ ଯେ ହେଲା ଅନବକ୍ସିଂ ହେବା ଇହାଦେ। ଖୁଲ ଯା ସିମ୍ ସିମ୍। କାଲୁ, ତୁ ଡିଷ୍ଟର୍ବ ନାଇଁ କର, ସାଇଡ୍ ରହ। ତ ଦେଖ, ଏଇଟା ମାର୍ ନୂଆ ଇୟରଫୋନ୍ ଆସିଗଲା। ଖୋଲ, ଖୋଲ। କାଲୁ ତ ଆଗ ଦେଖୁଛେ ମୋରଟା। ସେ ତ ଖାଲି ବସବା ଖାଲି। ଆଗ ଦେଖୁଛେ, କିଏ ଦେଖ ନାଇଁ ଦେଖ, ସେ ଆଗ ଦେଖବା। ସେ ତ ଘରର। କାଲୁ, ତୁ ଇୟରଫୋନ୍ ଶୁନବୁ କାଁ? ହେଥିର୍ ଲାଗି ଯାଇଛୁ ହେନକେ। ପଲେଇ ଆଇଲା। ସୋ ଦେଖ, ନୂଆ ଇୟରଫୋନ୍, ଅରେଞ୍ଜ କଲର୍। ବୋଟ୍‌ର ନା? ବୋଟ୍‌ର ଦେଖ। ତ ଦେଖ, ଇୟରଫୋନ୍ ନେ ମାନେ। ମାର୍ ଥିରେ ଆଜି ମ୍ୟାଚିଂ ମ୍ୟାଚିଂ ହଉଛେ ତାର୍ ଇୟରଫୋନ୍ ଦେଖ, ହେଁ। ଫ୍ରେଣ୍ଡସ୍, ଦେଖ କେନ୍ତା ମସ୍ତ ପୁରା ବ୍ୟାଗ୍‌ଟେ ଦେଇଛେ ହେଲା ଇୟରଫୋନ୍‌ର। ବଢ଼ିଆ ଆରାମ ସେ ସେଫ୍ଟି ବ୍ୟାଗ୍ ଆଏ। ଶୁନି ସୁନା ସାରଲ, ବ୍ୟାଗ୍‌ରେ ଭର୍ତ୍ତି ଦେଲ, ବଢ଼ିଆ ସେଫ୍ ସେ ରହବା ଆରାମ ସେ ନା। କ୍ୟୁଟ୍ ହେଇଛେ, ମତେ ବଢ଼ିଆ ଲାଗଲା ବ୍ୟାଗ୍, ସୁନ୍ଦର ଲାଗୁଛେ ଦେଖ। ସୋ ଫ୍ରେଣ୍ଡସ୍, ଯାଉଁ ଅଣ୍ଡା ବନାମା ଇହାଦେ। ବହୁତ ଦିନ ପରେ ମୁଇଁ ଅଣ୍ଡା ଖାଇମି ଏଇଟା। ମୋର୍ ତ ମଝିରେ ଦିହ ଖରାପ ହେଇଯାଇଥିଲା, ଜାଣିଥିବେ, ଆଉ ତ ନାଇଁ ଖାଉଥାଇ ଟିକେ। ତ ଅଣ୍ଡା ଇହାଦେ ଯାଉଁ ବନାମା ଯାଉଁ, ସବୁ ରେଡ଼ି କରିଦେଇଛନ୍ ଭାଉଜ, କଟାକୁଟି କରିଦେଇଛନ୍। ତ ଯାଉଁ ବନାମା ଯାଉଁ। Hello friends, good evening. ତ ଆମେ ଏଇଟା ଭାଉଜ ମୁଇଁ ବାହାରଲୁ, ଆମେ ମାର୍କେଟ ଟିକେ ଯାଉଛୁଁ। ତ କାହିଁ ଯାଉଛୁଁ, ଆକ୍ଚୁଆଲି ଟିକେ କାମ ଅଛି, ଆଉ ଖାଇ ବି ଯାଉଛୁଁ। ହେଲା ମେନ୍ କାମ ଆମର ତ ଖାଇ ହିଁ ଯିବାର ଥିସି। ଏତେ ଦିନ ହେଇଗଲା ନାଇଁ ଯିବାର ତେଲ୍ ନା, ତ ହେଥିର୍ ଲାଗି ଯାଉଛୁଁ ଆଜି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଲାଷ୍ଟ ତକ୍ ଦେଖୁନ୍ ହେଲା। ସୋ ଫ୍ରେଣ୍ଡସ୍, ଆମର ଆସିଗଲା ପନିର ପେଟିସ୍, ଆଉ ତେ ମସରୁମ୍ ପେଟିସ୍, ଆଉ ତେ ପେଷ୍ଟ୍ରି ଚକୋଲେଟ୍ ଫ୍ଲେଭର ଏଟା। ଦେଖ କେତେ ସୁନ୍ଦର ନୂଆ ଟାଇପ୍। ର, ବ୍ୟାକ୍ କ୍ୟାମେରାରେ ଦେଖୁଛେଁ ହେଲା, କେତେ ସୁନ୍ଦର ଦିଶୁଛେ। ଦିଶୁଛେ, ଚିପ୍ସ ମାନେ ଚକୋଲେଟ୍ ଛୋଟ ଛୋଟଟା ପଡ଼ିଛେ ଦେଖ। ଖାଇଦିଅ ଆପଣମାନେ ସମସ୍ତେ। ଟେଷ୍ଟି। ସୋ ଫ୍ରେଣ୍ଡ, ଡିନରରେ ଆଜି ହେଇଛେ ପରଠା ଆଉ ମଞ୍ଚୁରିଆନ୍। ଆକ୍ଚୁଆଲି ମଞ୍ଚୁରିଆନ୍ ଆମେ ବାହାରକେ ଯାଇଥିଲୁ ତ ନେଇ ଆସିଥିଲୁ। ଇଟା ପରଠା ଆଉ ମଞ୍ଚୁରିଆନ୍ ଖାଉଛେଁ ଇହାଦେ ମୁଇଁ ଇଟା। ସୋ ଫ୍ରେଣ୍ଡସ୍, ଇହାଦେ ଇଟା ମୁଇଁ ଖାଇକି ଆସିଲି। ଟାଇମ୍ ହେଲାନ ଇଟା 10:30 ହେଲାନ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଆଉ ଯଦି ଭଲ୍ ଲାଗଲା ତ ଜଲ୍ଦି ଜଲ୍ଦି ଯାଉନ୍, ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦଉନ୍। ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯାହାଦ୍ୱାରା କି ମୋର୍ ଯାହା ବି ଆଗକେ ନୂଆ ନୂଆ ଭିଡ଼ିଓ ଆଇବା, ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା ଆଉ ଆପଣମାନେ ଦେଖିପାରବେ। ତ ଠିକ୍ ଅଛେ, ଆଜିର ଭ୍ଲଗ୍ ଏତ୍କି ଥିଲା। ଫେର୍ ଭେଟ୍ ପଡ଼ମା ଆମେ ନେକ୍ସଟ ଭ୍ଲଗ୍ରେ। ଟାଟା, bye bye, good night, take care.